ହାଇ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଇଟା ଆଜ୍ ଆମର୍ 12 ବରଷର ଆନିଭର୍ସରୀ ଏ, ତ ଆମେ ବୁଲବାର୍ ଲାଗି ଯାଉଛୁଁ। ଇଟା ମୋର୍ ହଜବେଣ୍ଡ ଏ, ଆଉ ଇଟା ମୋର୍ ପୁଅ ଏ, ଆଉ ମୋର୍ ଝି ଅଛେ ଇଆଡ଼େ, କ୍ୟୁଟି ପ୍ରିୟାଂଶୀ। ଇତାର୍ ନାଁ ହଉଛେ କ୍ୟୁଟି ପ୍ରିୟାଂଶୀ। ଦେଖୁନ୍ କେତେ କ୍ୟୁଟ୍ ଅଛେ ମୋର୍ ଝି। ତ ଚାଲୁନ୍, ଆମେ ଆଜକା ବୁଲି ଯିମା। ମୁଇଁ କେନ୍‌କେ ବୁଲେଇ ନେମି ଯେ ଆପଣମାନକେ ଦେଖାମି। ତ ଏବେ ଆମେ ପହଞ୍ଚି ଗଲୁ ଇଟା ଝାରସୁଗୁଡ଼ାର ହରିଓମ ପାର୍କ। ଦେଖୁନ୍, ଇଟା ଗେଟ୍, ଭିତରକେ ଏଣ୍ଟ୍ରି କରମା ଏବେ। ଫ୍ରେଣ୍ଡସ୍, ମୁଇଁ ବାଇକ୍‌ରେ ଥିଲି ତ, ଛୁଆ ଧରିଥିଲି ବେଲେ ଭିଡ଼ିଓ ବନେଇ ନି ପାରଲି। ଏଇଟା ଦେଖୁନ୍, ଏଇଟା ହଉଛେ ଫିର୍ ପାର୍କ, ବହୁତ ସୁନ୍ଦର ବନା ହେଇଛେ। ଦେଖୁନ୍ କେତେ ସୁନ୍ଦର ଦିଶୁଛେ। ମୋର୍ କ୍ୟୁଟି ଯାଉଛେ ଚାଲି ଚାଲି କରି। ମମି, ଆଡ଼କେ ଯିମା। ଯିମା। ହାଇ ଫ୍ରେଣ୍ଡସ୍। नक्शा फिर से देखेंगे हम। वो मंदिर जाते हैं। नक्शा देखेंगे ना। नक्शा देखो मंदिर का। हाँ, नक्शा देखते हैं। हाँ, मंदिर। हाय। देखो बाबू। ଦେଖ କେତେ ସୁନ୍ଦର ଦିଶୁଛେ। ଏଇଟା ମନ୍ଦିରଟେ ବି ଅଛି, କାଏ ମନ୍ଦିର ଦେଖମା। ଦୁର୍ଗା ମନ୍ଦିର, ଜୟ ମାତା ଦି। ଦେଖ କେତେ ସୁନ୍ଦର ଅଛେ। ଦେଖ ଦୁଲି ଅଛେ, ଛୋଟ ଲୋକମାନେ ବି ଦୁଲୁଛନ୍, ବଡ଼ ଲୋକମାନେ ବି ଝୁଲୁଛନ୍। ଏବେ ମୋର୍ କ୍ୟୁଟିକେ ଦୁଲିରେ ବସାମି ଆଉ ଝୁଲାମି, ମୁଇଁ ବି ବସମି ଆଉ ଝୁଲମି। ଦେଖ କେତେ ସୁନ୍ଦର ଅଛେ ନା, ଛୁଆମାନେ ଖେଲବାର୍ ଲାଗି ଜାଗା। ଏଇଟା ଝାରସୁଗୁଡ଼ାର। ଟିକେ ସାଇଡ୍‌ରେ ଅଛେ, ବହୁତ ତରାରେ ଅଛେ ଟିକେ। ଉଠା ବାଲା ଟିକେ ନିନିକି ଟିକେ ଝୁଲା। ହଁ। ଟିକେ ହଁ। ଝୁଲା ବାବୁ, ଟିକେ ବଡ଼ ହେଲୁନ। ଦେଖ, ମୋର୍ କ୍ୟୁଟି ବସବା ଆଉ ଦୁଲବା ଇହାଦେ, ଝୁଲି ଝୁଲବା। ତାର୍ ପାପା ତାହାକେ ବସଉଛନ୍। ଦେଖ ମୋର୍ କ୍ୟୁଟିକେ ଝୁଲି ଝୁଲିଛେ। ହାଇ କହିଦେ କ୍ୟୁଟି। ମଜା ଲାଗୁଛେ କେଁ? ଦେଖ ମୋର୍ ପୁଅକେ କେନ୍ତା କରୁଛେ ଯେ। ପଡ଼ି ଯିବୁ ରେ, ପଡ଼ିଗଲେ କେନ୍ତା ହେବା? ଚାଲ, ଚାଲ କର। କେନ୍ତା କରବୁ ଯେ କର। ପଡ଼ି ପଡ଼ି କେନ୍ତା କରି ଏଟା କରସନ୍ କି? ହେଟା ଛୋଟ ଛୁଆନ, ବଡ଼ ଛୁଆନ ହେଲେ ସିଆଡ଼େ ଅଛି। ହେତେ ଦୁଲନ କେଁ? ମୁଇଁ ଟିକେ ଦୁଲମି, ଆସ ଟିକେ, କରବ ଟିକେ। ହେଁ? ଇନେ, ଇନେ, ହେନ ଟିକେ ଉପରେ, ଏ ଛୋଟଟାରେ ବସ ନା, ନହେଲେ ପଡ଼ିଯିବା। ଆମେ ଇହାଦେ ସୋଲା ପଥର ଚଲିବା। ଉପରେ ବସେଇଦେଲେ ସିର୍ କରି ସିଧା ତଲେ ପଡ଼ବା ମାମା। ଗିଡ଼ିସା। ଉପରେ ଚାଣ, ଉପରେ ଚାଣ, ହଁ। ଅଟକୋ ଟିକେ, ଅଟକୋ। ହେନ୍ତା କିଏ ନାଇଁ ସଡି ପାରା, ସେ ନ ବସ, ସେ ନ ବସ, ଆଉ ଧରବ ତଲେ। ଚାଲ। ଚାଣ, ଚାଣ, ସଡୁ। ସିର୍। ମଜା ଲାଗଲା? ମୋର୍ କ୍ୟୁଟିକେ ମଜା ଲାଗଲା ପରେ। ଆଉ ଥରେ। ହେଇଗଲା, ହେଇଗଲା। ଚାଲ, ଆଉ ଚାଲ, ମୁଇଁ ଟିକେ ଦେଲି, ଉଠାଅ ଟିକେ। ମୁଇଁ ଟିକେ ଏବେ ଝୁଲି ଝୁଲବି। ଏ ଉତ୍ପାତ ନି, କଲେ କଲେ, ହଁ। ପ୍ରୀତମ, ପଡ଼ିଯିବୁ। କଲେ କଲେ, କଲେ କଲେ। ହେନ୍ତା ନି କରନ୍ ବେ। ଧର ମୋବାଇଲ। ପଡ଼ିଯିବୁ। ଗୋଟେ ପରେ ଗୋଟେ ଡାକ। ଏ ପ୍ରୀତମ, ତୁଇ ହେନ୍ତା ନି କରିବୁ, ଦେଖ, ଝୁଲୁ। ଗୋଡ଼ ଏନ୍ତା କରିଦେବୁ। ନାଇଁ, ମୁଇଁ କରି ଜାନିମି, ତୁଇ ଭଗବାନକୁ ବସା। ନାଇଁ, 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 ନି ବସା ଦେ। ଉଠ, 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 ଉଠ। ଏ, ଇଆଡ଼କେ ଭୈୟା ଝୁଲେଇ ଦେବା। ମଜା ଲାଗୁଛେ। ହେଇଗଲା। ବନାବ ବେଲେ ସେ। ଦେଖ ନା ଗୋ। ହଁ? ଘରେ। ହେନ ନାଇଁ ହେଇଗଲା ନା। ହେତେ ନା। ନି, ହାତ ସଣ୍ଡି ଯାଇଥିଲା। ଆଥରେ କରିକି ଦେଖେଇ ଦଉଛେଁ, ହେଁ। ତିନ ନି ବସନ୍ ବୋ। ମୁଁ କରି ପାରତି କେଁ? କାଁ ବୋଇଲୁ? ମୁଇଁ ଡ୍ରେସ୍ ପିନ୍ଧିଥିଲେ କରିଦେଇଥି। ହାତ ସଣ୍ଡି ଯାଇସି। ହଁ, ତମେ କରି ପାରବ, କର ତ। ଏଦି ଦେଖ, ମୋର ଆଜ୍ଞାକେ। ଏଦି ଦେଖ, ପୁରା ଛୋଟ ଛୁଆ ବାଇ ଲାଗୁଥିବା। ଛୋଟ ଅଛନ୍ ଏବେ, ବଡ଼ ନି ହେବାର ତାଲି। ଦେଖ, ଦେଖ, ବାଜବା। ଧର ତମା। ମୁଇଁ ତି ଥରେ, ଆଉ ଥରେ ରାଉଣ୍ଡ କରିବି। ଜଲଦି ଟିକେ ପହଞ୍ଚି ନି ପାରିଲେ ବେଲେ ସନ୍ଧ୍ୟା ହେଇଗଲା। ହାଏ ଫ୍ରେଣ୍ଡସ୍, ବାଏ ବାଏ। ହେ, ବାଏ ବାଏ କରୁଛି। ହାଏ ହାଏ କହେସନ୍। ହାଏ ହେଲୋ କହିଦେ ମାମା। ହାଏ ହେଲୋ। ଜୟ ମା ସମଲେଇ କହିଦେ। ଜୟ ମା ସମଲେଇ। କେନ୍ତା ଅଛନ୍ ଆପଣ ମାନେ? କହ। ବଡ଼ିଟା।